ଯେତେବେଲେ ତୋତେ ହାରି ଯିବାର୍ ଲାଗି ଇଚ୍ଛା ଲାଗ୍ସି, ଲାଗ୍ସି କି ବହୁତ ହେଇଗଲା, ଆଉ କିଛି ନାଇଁ କରିପାରେ ମୁଇଁ, ସେ ସମୟରେ ତୁଇ ହାର ମାନବାର୍ କଥା ଭାବବାର୍ ଆଗରୁ ଟିକେ ରହିଯା, ଆଁଖ୍ ବନ୍ଦ କରି କରି ତୁଇ ସେ ସମୟକେ ଟିକେ ସୋର୍ କର୍, ଯେତେବେଲେ ଇତାରନୁ ବି ଖରାପ ପରିସ୍ଥିତିକେ ତୁଇ ସାମ୍ନା କରିପାରିଛୁ। ଯେତେବେଲେ ତୋତେ ଜିତବାଟା ତୋତେ ଅସମ୍ଭବ ଭଲିଆ ଲାଗୁଥିଲା, ଫିର୍ ବି ତୁଇ ହାର ନାଇଁ ମାନି। ଦରକାର ସମୟରେ ତୋର୍ ବହୁତ ନିଜର୍ ଲୋକ୍ ତୋର୍ ହାତ୍ ଛାଡ଼ି ଦେଇଥିଲେ। ତୋର୍ ପରିସ୍ଥିତିକେ ଦେଖିକରି ବହୁତ ଲୋକ୍ ତୋର୍ ମଜାକ୍ ଉଡ଼େଇଥିଲେ। କେତେ ଲୋକ୍ ଏନ୍ତା ବି ଥିଲେ, ଯେନ୍ମାନେ ତୋର୍ ନିଜର୍ ନାଇଁ ହେଇକରି ବି ସବୁବେଲେ ତୋର୍ ସାଙ୍ଗେ ଥିଲେ, ଯେନ୍ମାନେ ତୋର୍ ଜିତ୍ ଲାଗି ସପନ୍ ଦେଖୁଥିଲେ। ତୋର୍ ଜିତବାରଟା ଦେଖିକରି ସେମାନଙ୍କର୍ ମୁହେଁ ହସି ଆଉ ତାକର୍ ଜୀବନରେ ନୂଆ ଆଶ୍ ଭରି ଯାଉଥିଲା। ଖରାପ ପରିସ୍ଥିତିରେ ଲଢ଼ବାର୍ ଲାଗି ତୁଇ ଲୋକକୁ ଶିଖଉଥିଲୁ। କାଣା ସବୁ ଭୁଲିଗଲୁ? ଯେତେବେଲେ ଇ ସବୁ ଜିନିଷ୍କେ ସୋର୍ କରବୁ, ତୋର୍ ଭିତରୁ ଗୁଟେ ଆବାଜ୍ ଆଏବା, ତୋର୍ ମନ୍ ତୋତେ କହେବା କି ହାର୍ କେବେ ତୁଇ ମାନି ନାଇଁ ପାରୁ। କାଏଁଯେ ଆଜ୍ ଯଦି ତୁଇ ହାରିଗଲୁ, ଇଟା ଖାଲି ତୋର୍ ହାର୍ କେବେ ନାଇଁ ହୁଏ। ସେମାନଙ୍କର୍ ବି ହାର୍ ହେବା, ଯେନ୍ମାନେ ତୋର୍ନୁ ଆଶ୍ ରଖିଛନ୍, ଯେନ୍ମାନେ ତୋର୍ନୁ ଜିତବାରଟା ଶିଖିଛନ୍। ତୋର୍ ନିଜର୍ ଲାଗି ନାଇଁ ହେଲା ନାଇଁ, ସେମାନଙ୍କର୍ ଲାଗି ଏତ୍କି ତ କରିଦେଖ୍। ଫେର୍ ଥରେ ଜିତିକରି ଦେଖେଇ ଦେ। କାଏଁଯେ ଗୁଟେ ଯୁଦ୍ଧା ଜିତ୍ସି ନାଇଁ ହେଲେ ମର୍ସି, ହାର୍ କେଭେ ନାଇଁ ମାନେ।